ଆମର୍ ଗାଁ। ହେଁ, ହେଁ। ପୋଖରୀ ଭିତରେ ଖୁଟା ଗୁଡାକ ଦେଇକି ଉପରେ ଲୌକି ଚାଷ କରୁଛି ପାଣି ଭିତରେ। ଯିବା। ହଁ, ଯିବା ଯେ। ତ ସାଙ୍ଗମାନେ, ଆଜିର ବ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ଆଉ ଚାଲ ଦେଖମା ସାଙ୍ଗମାନେ, ଆଜିର ବ୍ଲଗ୍‌ଥି କାଣା କାଣା ହଉଛି। ରେସନ୍ ଦେଇକରି ଯଅ ନା, ସେନୁ ଚାବି ନାଇଁ ଆନବ। ଆମେ ଭାବୁଥିଲୁ ଏ ବର୍ଷା ପାଇଁ ଆସିକି। ହଁ, ନାଇଁ, ମୁଁ କହିଥିଲି ବର୍ଷା କମିଗଲେ ଚାଲନ୍ତୁ। ହ୍ୟାଲୋ। ଏଇ 15ରୁ ସେ 15। ଆସନ୍ତୁ ସମସ୍ତେ। 16 ଜଣ ରକ୍ଷିତ ଇ ଜାଗା, ଇଟା ବେରା ବାନ୍ଧି ଦେଇଥିଲେ, ସେନୁ ଇଟା ପୁରା ପ୍ରପର ବାହାଲ ଥାଏ। ଆଉ ସେନେ ପହଲା କଦିଲ ଚାଷଟା କଲୁ। କଦିଲ ଚାଷ ଏ କରିକଲା ଆମର ଇ ଯେନ୍ ୱାଟର ସେଡ୍ ଏଗୁରା ଦେଲେ, ଆମର ଡିପାର୍ଟମେଣ୍ଟ ଥ୍ରୁରୁ ମିଲୁଛି ସେଟା, ଆଉ ସବସିଡିରେ। ଆଉ ଦେଖମା ଚାଲୁନ୍ ତ ଆଗଦି କେନ୍ତା କରାଯାଇଛେ। ଏଇ, ଟୁ ଟୁ। ବହୁତ ସୁନ୍ଦର ବଗିଚାଟେ ଅଛି, ଯେନ୍ କି ଏନେ କଦଳୀ ଚାଷ କରାହେଇଛି, ବହୁତ ସାରା ଅଛି, କେତେ ଅଛି ତ କହିପାରେନି। ଦୁଇ ସାଇଡ୍‌ରେ ବି ଅଛି। ଆଉ ଏଇଟା ତାଙ୍କର ଭିତରେ ବାଡ଼ ଦେଇକିରି ଯିସନ୍। ଆଉ ପପିତା ଗଛ ଗୁରା ବହୁତ ଛୋଟ ଛୋଟ ଅଛେ। ଆଉ ଏଇ ଛୋଟ ଛୋଟରେ ହିଁ ଫଲ୍ ଫଲିଛେ, ଫୁଲ୍ ହେଇଛେ ଦେଖ। ହଁ, ଆଉ ଏଠି ଦେଖ କେନ୍ତା ଫଲ୍ ଫଲିଛେ। ଆଉ ସାଇଡ୍ ନେ ବନ୍ଧ ଅଛେ, ଛୋଟ ଛୋଟ ବନ୍ଧ, ଯେନେ କି କରସନ୍ କହି ନାଇଁ ପାରେ। ଆଉ ଏଠାନେ ଅଛି ଗୋଟେ ନଡ଼ିଆ ଗଛଟା। ଆଉ ବୋଧେ ମାଛ ଆଣସନ୍, ଇଆଡ଼େ ବି ବନ୍ଧ ଅଛେ। ଆମେ ଏଇଟା ବି ଆମର ମିଲେଟ୍‌ର ଗୁଟେ ଇଏଟେ ନା। सही है, सही। କୋଦୋ କି ଗୋଲି ଟାଇପର ମାନେ। ଭେଣ୍ଡି ବି ଯୋଗେଇଛନ୍ ମସ୍ତ। ଆମର୍ ଏକ୍ସପୋଜର୍ ଭିଜିଟ୍‌ରେ ସାଙ୍ଗମାନେ ବେଶୀ ଭଲ୍ ଲାଗଲା ରତନପୁର ଆମର୍ ଏଇ ବଗିଚାନେ। ଦେଖ ସାଙ୍ଗମାନେ, ଗୋଟେ ନାଲା ଜାଗାରେ, ଏଇଟା ତ ଧାନ୍ ଅଛେ ଏଇ ସାଇଡ୍ ନେ, ଆଉ ଗୁଟେ ସାଇଡ୍ ରେ ସିଆଡ଼େ ଅଛେ। ସାଙ୍ଗମାନେ ଦେଖ, ନାଲା ଥି ଲୁହାର ଏଙ୍ଗଲ ଦେଇକିରି ସବୁଆଡ଼େ ଏଇଟା ଲାଉ ଚାଷ୍ କରିଛନ୍ ସାଙ୍ଗମାନେ। ଯେନ୍ ଜାଗାରେ ଅସମ୍ଭବ ଜାଗାରେ ସେମାନେ ସମ୍ଭବ କରିକିରି ଚାଷ୍ କରିଛନ୍। ଦେଖ ସାଙ୍ଗମାନେ, ବହୁତ ସାରା ଲାଉ ଅଛେ। ମୋବାଇଲରେ ତ ଜଣା ନି ପଡ଼ବାର୍ ସାଙ୍ଗମାନେ, ରିଏଲିରେ ସେନେ ଯଦି ଠିଆ ହେବ ବୋଲେ ଦେଖବ କି କେତେ ସାରା ଲାଉ ଅଛେ। ତ ଏଇଟା ଦେଖିକିରି ନା ପୁରା ଖୁସ୍ ହେଇଯିବ ସାଙ୍ଗମାନେ, ପୁରା ଦିଲ୍ ଖୁସ୍ ହେଇଯିବା। ବହୁତ ବଢ଼ିଆ ଚାଷ୍ କରିଛନ୍। ଏ ମା, କଟା କଟା ଲାଗୁଛେ। ହେ, ହ୍ୟାଲୋ, ହାଏ ଗାଇସ୍, ଜୁହାର। କେନ୍ତି ଅଛ? ଆଶା କରୁଛେଁ ଭଲରେ ଥିବ ସାଙ୍ଗମାନେ। ହଁ, ଟ୍ରେନିଂ ଆସିଥିନୁ କେବିକେ। ତ ସାଙ୍ଗମାନେ, ଆଜି ହଉଛେ 3 ନମ୍ବର ଦିନ। ତ ଆମର୍ ଟ୍ରେନିଂରେ 3 ନମ୍ବର ଦିନରେ ଏକ୍ସପୋଜର୍ ଭିଜିଟ୍ ଆସିଛୁଁ। ଫାଷ୍ଟ ଆସିଲୁ ସେ ଆମର୍ ମାଣ୍ଡିଆର ଯେନେ କେକ୍ ବନାସନ୍, କେକ୍, ଲଡୁ, ବିସ୍କିଟ୍, ମିକ୍ସଚର୍, ମାନେ ବହୁତ ଜିନିଷ୍ ଏନ୍ତା ବତାଲେ ସେନେ କେନ୍ତା କେନ୍ତା ବନାସନ୍, ତ ସେଇଟା ଦେଖଲୁ। ଆଉ 2 ନମ୍ବର ଆସିଲୁ ସାଙ୍ଗମାନେ, ଏଇଟା କାଇଁ ଗାଁ ଗୋ? ରତନପୁର। ରତନପୁରରେ ବହୁତ ବଢ଼ିଆ ଚାଷୀ ଅଛନ୍। ତାଙ୍କର 12 ଏକରରେ ପୁରା ଅମୃତଭଣ୍ଡା ନୁ ଧରିକିରି କଦେଲ ବଗିଚା ଧରିକିରି ନଡ଼ିଆ ଗଛରୁ ଧରିକିରି ମାନେ ଲାଉ, ପୁଇ ଶାଗ୍ ବି ବହୁତ ବହୁତ ଏନ୍ତା ମାନେ ସାଇଡ୍ ସାଇଡ୍ ଆମର ଦୁଇ ସାଇଡ୍ ସାଇଡ୍ ଛୁଟିଆ ଛୁଟିଆ ବନ୍ଧ ଅଛେ। ଆଉ ସେଥି ମାଛ୍ ବି ଚାଷ୍ କରସନ୍। ତ ଏମିତି ବହୁତ ବହୁତ ପ୍ରକାର, କେତେ ପ୍ରକାର ତ ନି ଗନି, ମୟା ଗଛ ବି ଅଛେ ସେନେ, ଆଉ ଫୁଲ୍ ଗଛ ବି ଅଛେ ସାଙ୍ଗମାନେ। ଦେଖ, ସେଟା ଫୁଲ୍ ଚାଷ୍ ବି ହଉଛେ, ଆଉ ତାର୍ ଭିତରେ ଧାନ୍ ବି ଅଛେ, ଧାନ୍ ଚାଷ୍ ବି ହଉଛେ। ତ ବହୁତ ଜିନିଷ୍ ଅଛେ ଯେନ୍ଟା କି ମୁଇଁ ନି ଗନି କେତେଟା ଚାଷ୍ ହଉଛେ କହିକି। ତ ସେ ସବୁ ଦେଖଲା ସାଙ୍ଗମାନେ, ଆଜିର ବ୍ଲଗ୍‌ଟା ଏଇଟା ହିଁ। ଆପଣ ଯୋଉ କଦଳୀ ଗଛର ମୁଖ୍ୟତଃ ହେଲା ବାପା, ମାନେ ଜେଜେ ବାପା, ବାପା, ନାତି, ଏଇ ତିନିଟା ଥର ହିଁ ଚାଷ ହବ, ତାରପରେ ନୂଆଟା ଲାଗବା। ବୁଝିଗଲେ ତ? ଏବେ ଏଇଟା ଲାଗଲା, ଏଇଟା ହେଲା ତାର ଜେଜେ, ଏଇଟା ତାର ଜେଜେ। ଇଟା ହଉଛି ତାର, ଇଟା ତାର ନାତି। ଏଠି ତିନି ଥର ହିଁ ହବ, ତାପରେ ସେଟା ହଟେଇକି ନୂଆଟା ଆଉ ଥରେ ଲଗାଯିବ। ଆଉ ଯେନ୍ ଆଜ୍ଞା କହିଲେ ଯେ କଦଳୀ ଯେନ୍ଟା ହଉଛି, ଦେଖନ୍ତୁ, ଗୋଟେ ଗୋଟେ କାନ୍ଦାକୁ ଆପଣ ଅତି କମରେ 200 ଟଙ୍କା ବିକ୍ରି ହେଲା। କେତେ ହଉଛି ଆଜ୍ଞା? ବେଶୀ ଅଛି। ନାଇଁ, ହଁ, 200, 200 ଟଙ୍କା, ହଁ। 200କୁ ହିସାବ, 200। ବେଶୀ ହିସାବ ସେଟା ହେଲେ ଗୋଟେ ଏକରରେ 1000ଟା ଗଛ ଲାଗବା। ଟଙ୍କା ଖର୍ଚ୍ଚ କେତେ ହେବା କହ, ତମେ ନିଜେ ବୁଝ। ଥରେ ତ ଯୋଗେଇ ସେ ତ, ମୁଇଁ ତ 200 କହିଲି, ସେ ଆଜ୍ଞା ତ ରେଟ୍ ନି କହିଲେ ନା, ଆହୁରି ଅଛି କହିଲେ। ହେଲେ ଆମେ ସବୁବେଳେ କମଟା ଧରମା, ହେଲା। 200 ଟଙ୍କା ହେଲେ 1000 ଗଛକେ କେତେ ହେଲା? 2 ଲାଖ ହେଲା। କୌଣସି ଗଛ ମରେନି, ଏଟା ମରିବ କି ଆଜ୍ଞା? ନାଇଁ ମରେ ଆଜ୍ଞା। କୌଣସି ଗଛ ମରେନି, ହେଲା। ଆଉ ତୁମେ ଯେନ୍ତା ଯୋଗେଇ ଦବ ହେଲେ ବି, ମାନେ ଲକ୍ଷେ ନୁ କମ୍ ନି ହୁଏ, ବେଶୀ ହେବା। ହେଲା। ହେଲା ତ, ଆମେ ଆସୁଛୁ ଆଜ୍ଞା ତାହେଲେ। ହଁ। ଆଉ କଣ ପଚାରିବେ କି କହନ୍ତୁ? ପଚାର। ଆଉ କାଣା ପଚରାବେ ହେଲେ? ଆମର 12 ଏକରର ଏଇଟା, ଆଉ 14 ଏକରର ଚାଷ ହେ। ଏଖେନ୍ 1 ଏକର ତ ଘରେ ଅଛେ, ମାନେ ଯେ ସେଟା ପୁରା ପାଏନ୍‌କେ ମରିଗଲା, ମାନେ ପାଏନ୍‌କେ ମରିଗଲା, ମାନେ କୁକୁଡ଼ା ଖତ ଟିକେ ଆନିକଲା ଦେଇଦେନୁ, ଆଉ ଖତ ନାଇଁ, ନାଇଁ, ସେଇଠି ନା ଯାଉଛୁ, ପହଞ୍ଚୁଛୁ, ହେଲା। 5 ଫୁଟ ଦେବ ବୋଇଲେ। ଆମର ଡ୍ରିପଟା ଅଛେ 3 ଫୁଟ। ଓହୋ, ହେଲେ ଆମର ଏଇଟା ହେଇଗଲା 7 ଫୁଟ, 7 ଫୁଟ ଆମେ 5 ଫୁଟ ଦେଇଛୁ। ଓହୋ, କିନ୍ତୁ ହେଲେ ବି ପାତଳ ହେଇଗଲା। ରଖିଥିଲେ ହେଇଟା। ମଗାବାର ଅଛେ, ନି ମଗାବାର ଅଛେ, ଆମେ ତ କୁଆଁ ଥି କେତେ ପାଏନ୍ ଅଛେ ଦେଖ। ଏ ମା, ଦୁଇଟା କୁଆଁ ଅଛେ। ଆମେ ସବୁ ଦେଖି ସାରିଦେଲୁ, ଜାଣା ଜାଣା ଅଛେ। ଆଉ ଏଛେନ୍ ଆମେ ଯାଉଛୁଁ ଆମର୍ ଗାଡ଼ି ନିକେ। ବହୁତ ସାରା ଏନ୍ତା ଜିନିଷ୍ ଅଛେ, ଦେଖି ପକାନୁ। ତ କେନ୍ କଲି ଅଛେ କି? ଆଜି ରାନ୍ଧିକିରି ତ ଖାଇଦେମୁ, କେନେ ବଢ଼ ହେବା, ଏଟା ନି ହେଲା। ଛୋଟୁ ଛେଲ୍ ଛୁଆଟା କେନ୍ତା ଲଟା ଖାଉଛେ, ଆଉ ତାର୍ ଆମକେ ଦେଖ, ଆମେ ଆସ୍ଲୁ ପାଖ୍କେ ବେଲେ ତାର୍ ମା ନିକେ ବତ୍କି ବତ୍କି ଭାଗି ଦଉଛେ। ଆମେ ଗାଡ଼ି ପାଖ୍କେ ପଲେଇ ଆସ୍ଲୁ ସାଙ୍ଗମାନେ। ଏଛେନ୍ ଗାଡ଼ିରେ ବସିକିରି ଆମର ଅଫିସ୍‌କେ ଆସୁଛୁଁ। ଆଉ ରାସ୍ତାରେ ଦେଖ କେତେ ସୁନ୍ଦର ସୁନ୍ଦର ଚାଷ୍ କରିଛନ୍। ଏନେ କୁକୁଡ଼ାଟେ ଅଛେ, ଭୁଇଁରେ ଝାରି ହଉଛେ, କେତେ ସୁନ୍ଦର ଦିଶୁଛେ। ଆଉ ରାସ୍ତାରେ ଗଲା ବେଲେ ବହୁତ ଜିନିଷ୍ ମାନେ ବହୁତ ଏନ୍ତା ମୋମେଣ୍ଟ ଅଛେ, ଦେଖିଲେ ବହୁତ ଖୁସି ଲାଗ୍ସି। ତ ସାଙ୍ଗମାନେ, ରାସ୍ତାର ଭ୍ୟୁ, ଏଟା ବାଲିଝୁରି ଛକ୍‌କେ ପହଞ୍ଚିଗଲୁ ସାଙ୍ଗମାନେ। ଆଉ ଇନୁ ପାଖେ ଗୁଟେ ଅଛେ ଆମର୍ ଇବ୍ ନଏଦ୍, ଜାନିଥିବେ ସାଙ୍ଗମାନେ, କେ କେ ଜାନିଛନ୍ ବେଲେ କମେଣ୍ଟ କରିକିରି କହେବେ। ଆମର୍ ଇବ୍ ନଏଦ୍ ବହୁତ ବଡ଼ଟା ଅଛେ, ତ ବାଲିଝୁରିନୁ ପୁରା ପାଖେ ଅଛେ ସାଙ୍ଗମାନେ। ପହଞ୍ଚିଗଲୁ ଏଟା ନଏଦ୍‌କେ, ନଏଦ୍‌ର ବ୍ରିଜ୍। ତ ଇନେ ବହୁତ ଭିଡ଼ ଭାଡ଼ ଅଛନ୍, ବ୍ରିଜ୍‌ରେ ବି ଡର ଲାଗ୍ସି, ଗାଡ଼ି ମଟର ବହୁତ ନଦୀ ପାସେ ପାସେ। ଆଉ ବ୍ରିଜ୍‌ଟା ବି ଜୁନା ହେଲାନ। ଦେଖ ସାଙ୍ଗମାନେ, ବର୍ଷା ଥି କେତେ ପାନି ଭରି ଯାଇଛେ ବହୁତଟେ। ତ ଆମେ ପହଞ୍ଚିଗଲୁ ସୁନ୍ଦରଗଡ଼ ପୌର ପରିଷଦ। ଏଟା ଗାଡ଼ି ମାନେ କେନ୍ତା ପୁରା ଠିଆ ହେଇଛେ। ଆମେ ବାଇପାସ୍ ରୋଡ଼ରେ ଆମର କେବିକେ ଅଫିସ୍ ନିକେ ଯାଉଛୁଁ ସାଙ୍ଗମାନେ। ଗାଡ଼ି ଭିତରେ ଥିଲେ କେତେ ସୁନ୍ଦର ଦିଶସି ଭିଡ଼ିଓ, ଦେଖୁନ୍ ସାଙ୍ଗମାନେ। ଆଉ ଆମେ ପଲେଇ ଆସ୍ଲୁ କିରେଇ, କିରେଇନୁ ଇଟା ଆମେ କଟୁଛୁଁ ଲେଫ୍ଟ ସାଇଡ୍। ଆଉ ଟିକେ ଗଲେ ଆମର୍ ଅଫିସ୍ ପଳେଇ ଆସ୍ବା। ତ ସାଙ୍ଗମାନେ, ଇଟା ହଉଛେ ପଳେଇ ଆସ୍ଲା ଆମର୍ ଅଫିସ୍। ଆଉ ଆମ ଅଫିସ୍ ପହଞ୍ଚି ଗଲୁ ସାଙ୍ଗମାନେ। ଆଜିର ଯେତେ ଏକ୍ସପୋଜର ଭିଜିଟ୍ ଦେଖାଲି ସାଙ୍ଗମାନେ, ଆଉ ଏଖେନ୍ ଆମର୍ ଅଫିସ୍‌କେ ପହଞ୍ଚି ଗଲୁ। ସୁନ୍ଦର ଦିଶୁଛେ। ତ ସାଙ୍ଗମାନେ, ଆମେ ଯେନ୍ ଏକ୍ସପୋଜର ଭିଜିଟ୍ କରି ଯାଇଥିଲୁ, ଏକ୍ସପୋଜର ଭିଜିଟ୍ କରି ଯାଇଥିଲୁ, ତ ଇଟା ପହଞ୍ଚି ଗଲୁ ଇନକେ। ଏଖେନ୍ ଆସୁଛନ୍।